morning, my new vlog. ଆରୁ ଆଜି ଆମେ ଯିବାର ଥିଲା, ତ ଆଜି ବନ୍ଦ ଅଛି ବରଗଡ଼, ହେଥିର୍ ଲାଗି ଯିବା ଲାଗି ଟ୍ରାଏ କରୁଛୁଁ, ଯାଇ ନାଇଁ ପାରବା। ଆରୁ ଗାଡ଼ି ମଟର ସବୁ ବନ୍ଦ ଅଛି। ଚଲୋ, ବ୍ୟାକ୍ କ୍ୟାମେରାରେ ଦେଖାମି, ଏଇଟା ଯେନ୍ଟା ଆମେ ଅଛୁ ଏବେ ଗାନ୍ଧୀ ଛକରେ, ବରଗଡ଼ରଟା। ଦେଖି ପାରବେ, ଏଇଟା ଚାଲିଛେ ତାକର ମିଟିଂ ଫିଟିଂ, ରାସ୍ତା ପୁରା କ୍ଲୋଜ୍ ଅଛେ, ଟାୟାର ଫାୟାର ମାନେ ଜଲେଇଛନ୍ ଏଇଟା, ଯେନ୍ଟା ସମ୍ବଲପୁରର ଘଟଣା ଲାଗି। ଆଉ ଯେନ୍ଟା ବି ଗାଡ଼ି ମଟର ଚାଲୁଛେ, ଖାଲି ଟାଉନର ଦୁକାନ ବଜାର ସବୁ ବନ୍ଦ ଅଛେ ଆଜି ପୁରା। ଦେଖି ପାରବୁ, ରାସ୍ତା ପୁରା ଛିନା ଛିନା ଲାଗୁଛେ। ଆସିଛୁନ ଆମେ ଇଆଡ଼କେ ଯେ। ଫାଇନାଲି ମିଡ଼ିଆ ବାଲେ ଦେଖି ପାରବ, ଟିକେ ଦୂରେ ଅଛୁ ଆମେ। ଏଟା କାଣା କହୁଛନ୍ ଏଟା? ଫାଇନାଲି ଆଜ୍ ଆମକେ 3-4 ଦିନ ହେଇଗଲା, ଆମେ ଯାଇ ନାଇଁ ପାରବା। ଏକ୍ଜାମଟା 18ରେ ଥିଲା, 18ରୁ 21ର ଆଡ଼ମିଟ୍ କାର୍ଡ଼ ଆସିଛେ, ସେଥିର୍ଲାଗି ରହିଯାଇଛୁଁ। 21ରେ ବି ନେଟ୍ ଚାଲବା କି ନାଇଁ ଜାନି ନି ହେବା, ନାଇଁ ତ ଆଜ୍ ପଲାମୁ। ଆଜି ଯଦି 10ଟା ଟାଇମ୍ ଦେଇଛନ୍, ଆଜି 10ଟାରେ ନେଟ୍ ନାଇଁ ଚାଲଲା ବେଲେ ଆଜି ପଲାମୁ ଆମେ। 4-5 ଦିନ ହେଇଗଲାନେ, ଆମେ 17 ତାରିଖ ଆସ୍ନୁ, 17, 18, 19, 2-3 ଦିନ ହେଇଗଲାନେ, ସେଥିର୍ଲାଗି ଆଜ୍ ଦେଖୁଛୁଁ ଯେନ୍ତା ବି କରାଯିବା ବ୍ୟବସ୍ଥା। ଯିମା। ଇନୁ 2-4 କିଲୋମିଟର ଅଛେ, ବହୁତ ଦୂର ତ ନାଇଁ ନା। ବରଗଡ଼ ଷ୍ଟେସନ ପହଞ୍ଚି ଗଲୁ ଅଛେ ଆମେ। ଏ ଟିକଟ କାଉଣ୍ଟରକେ ଯିମା, ପଚରାମା କେତେ ବଜେ ଅଛି କାଣା। ଫାଇନାଲି ଟିକଟ କରାହଉଛେ ଏଛେନ୍। ଯିମା ଅଛେ। ହେଟା ଦେବୁ କି ଦେଇଦେବୁ? ଦେ। ତାର ବାଗା ଷ୍ଟେସନର ବାହାର ସିନ୍ କେନ୍ତା ଅଛି, ବରଗଡ଼ ଷ୍ଟେସନ। ବରପାଲି ଯେ ନି ଜାନବାର କାଲ ସେ। ଏବେ ଯିମା ଷ୍ଟେସନ ଭିତରକେ। ବରପାଲି କି ବରେପାଲି ଯେ ସେ ନି ଏଣ୍ଟ୍ରି। କେନ୍ତା ନାଇଁ ଜାନବା, ସେ ତ ଠିକ୍ କହୁଥିଲା। ହଁ, ବରପାଲି ଠିକ୍ କଲା। ଜାନଲୁ। ବରପାଲି ଠିକ୍ କଲା। ସମ୍ବଲପୁର ଏକ୍ସପ୍ରେସ ନେ ତ ଯିମୁ ଆମେ। ନାଇଁ, ଆମେ, ହଏ, ନାଇଁ, ନାଇଁ। ଫାଇନାଲି ଷ୍ଟେସନ ଭିତରକେ ଏଣ୍ଟ୍ରି କର୍ମା। ଟିକେ ନାଇଁ ପହଞ୍ଚରେ ଆମେ। ସରି, କେନ୍, କେତେ ନମ୍ବର ଷ୍ଟେସନରେ ଲାଗ୍ବା, ପଚରାମା ଟିକେ। ଯାଇକରି ଦେଖା, ଷ୍ଟେସନ ଭିତରକେ ଆସିଗନୁ। ସେଆଡ଼େ ଲାଗ୍ବା ଆମର୍ ଟ୍ରେନ୍, ଇ ଷ୍ଟେସନରେ ନାଇଁ, ସେ ଷ୍ଟେସନରେ ଲାଗ୍ବା। ଫାଇନାଲି ବାହାରେ ଯିମା ଅଛେ ନା, ସେଆଡ଼କେ ଆଗେ ଆଗେ। ହଁ। ସେଆଡ଼େ ଲୋକ୍ ନାଇଁ ଯିବେ ନା, ସେନ୍ ଆଗେ ଯିବେ। ଉପରେ ଚଘମା ଆଉ ଯିମା। ଫାଇନାଲି ଏଟା ଗୋଟେ ଲାଗିଛେ ଟ୍ରେନ୍। ହଁ? ସିଢ଼ିରେ ବଗମା ଅଛେ, ମଜା ଆଏବା। ବେଶ କାଁ କର୍ମା। ଆଉ ଅଧା ଘଣ୍ଟା, ଘଣ୍ଟେ ଭିତରେ ଟ୍ରେନ୍ ଲାଗିଯିବା ଆମର୍ ଲାଗି। 5ଟାରେ ବୋଲୁଥିଲେ। ଟ୍ରେନ୍ ତ ପଲେଇ ଆସ୍ଲାନେ ସମ୍ବଲପୁର, ରେଙ୍ଗାଲିରୁ। ଉପରକେ ଆସୁଁ ରେ। ଫାଇନାଲି ସେତେବେଳେ କାଣା କିଣୁଛୁ, ମୁଇଁ ପଲେଇ ଆସିଛି ଉପରକେ। ଫାଇନାଲି ଦେଖିପାରବ, ନଜାରା କେତେ ମସ୍ତ ଦିଶେ ପୁରା। ଚାଲ, ବ୍ୟାକ୍ କ୍ୟାମେରା ଦେଖେଇଦେବି। ଦେଖିପାରବ, ଏଇଟା ଉପରୁ ସିଢ଼ିରେ ଆସ୍ନୁ, ଏଇଟା ଉପରେ ଅଛୁ ଆମେ। ବାସ୍, ଏଇଟା ସିଢ଼ିରେ ଏ ସାଇଡ୍ ବି ଦେଖିପାରବ। ଫାଇନାଲି ଇଆଡ଼େ ତ ଦେଖିପାରବ ବରଗଡ଼ ରୋଡ। ସେ ଟ୍ରେନ୍ ପଲଉଛେ ଏଛେନ୍। ଅବି ଯେନ୍ଟା ଲାଗ୍ବା, ଆମର୍ ଟ୍ରେନ୍ ଲାଗ୍ବା। ଆରୁ ଆମକେ ପହଞ୍ଚୁ ପହଞ୍ଚୁ ତ ରାତି 8ଟା ହେଇଯିବା ସାୟଦ, ମାନେ 6:30ରେ ତ, ସରି, 7:30ରେ ଟ୍ରେନ୍ ପହଞ୍ଚାବା ଟିଟଲାଗଡ଼ ଆମକେ। ପହଞ୍ଚୁ ପହଞ୍ଚୁ ଲେଟ୍ ହେବା ଏକା। ଟ୍ରେନ୍ ବସିଗଲୁ ଆମେ। ଆଉ ଯାଉଛୁ ତ ଡାଇରେକ୍ଟ ଟିଟଲାଗଡ଼ ଉତରିମା। ବସ୍ ବ୍ଲଗ୍ ଲାଗି ରହ, ଟିଟଲାଗଡ଼ ଦେଖବ। ମୁହଁ କାନ୍ ସଡ଼ସଡ଼ା ହେଇଗଲାନେ, ଖରା ବହୁତ କରୁଥିଲା ଆରୁ ଗରମ ହାୱା ମାରୁଛେ, ସେଥିର୍ ଲାଗି ଟିକେ ରିକ୍ସ ନଉଛ ନା। ଫାଇନାଲି ପହଞ୍ଚି ଗନୁ ଏଛେନ୍ ଆମେ ଟିଟଲାଗଡ଼ ଷ୍ଟେସନକେ। ଆଉ ଏଛେନ୍ ଯିମା ଆମେ, ହେଆଡ଼େ ଯିମୁ ନା। ଯିମା। ପାନି ଟିକେ ଚେକ୍ କର୍ମା ଏଛେନ୍, ଥଣ୍ଡା ଅଛେ କି ଗରମ ଅଛେ। କୁହା ଜୁଏ ଧରୁଛେ ରେ। ଫାଇନାଲି ପାନ୍ ବହୁତ ଗରମ ଅଛି, ସେଥିଲାଗି ନାଇଁ ପି। ଏଖେନ୍ ଯିମା ଆମେ। ବାହାରି ଗନୁ। ଦେଖିବାର ଏବେ କମରା ଟିକେ ଦେଖାମି ଚାଲ, ଆମର ଟିଟଲାଗଡ଼ ଲେଖା ହେଇଛେ ଇନେ। ଲାଇଟ୍ ନାଇଁ ଜଲବା, ସେଥିଲାଗି ନାଇଁ ଦେଖା ଏନେ। ବାଇକ୍ ରଖିଛୁଁ, ବାଇକ୍ ଟିକେ ଆଣି କରି ଆସମା, ଚାଲ ଯିମା। ଚାଲ ତୁ। ହଏ, ହଏ, ଆନଲା ବେଲେ କେନ୍ତି? ଆନଲି ବାଇକ୍ ଟିକେ ରଖିଛି ନା ଷ୍ଟେସନରେ। ତ ଯାଉଁ, ଏଛେନ୍ ବାଇକ୍ ଧରମା, ଯିମା, ଡିନର ଫିନର କର୍ମା ବାହାରେ, ପଲାମା। ତ ଡିନର କଲେ ଦେଖାମା। ହୋଟେଲ ନେ ବସିଗନୁ, ଯେନ୍ ଖାଏମା, ଅର୍ଡର ଦିଆ ହେଇଛେ। ଆଉ ଟିକେ ଥଣ୍ଡା ମଙ୍ଗା ହେଇଛେ। ଚେହେରା ବନେ ସେ ଭିଡ଼ିଓ ବନାମା ନି। ଏଟା ନାଇଁ, ସ୍ପ୍ରାଇଟ୍ ନାଇଁ ନା, ସ୍ପ୍ରାଇଟ୍ ବଟଲ ନାଇଁ। କାଣା ଖାନା ଅଛି ଆରୁ? ଫାଇନାଲି ଆସିଗଲା ଆମର ଖାଇବା। ଦେଖିବା ଆର ବସ ମାନେ ଆନୁଛନ୍ ଏଛେନ୍। ଯେତେ ଦୂର ଆସୁଛନ୍ତି ତ ଚେହେରା ଡାଉନ୍ ହେଇଯାଉଛି। ଚେହେରା ଡାଉନ୍ ହବା ନା, ଏଛେନ୍ ବସ୍ ବାଇକ୍ ଧରିକରି ଗୋଇଂ ଟୁ ଘର। ଆଉ କାଣା କର୍ମା? ଯେନ୍ କାମରେ ଯାଇଛନ୍ କାମ ବି ନି ହେଇପାରଲା, ଆଉ କିଛି ନାଇଁ, ଆଉ ପଲେଇ ଆସ୍ମୁ। ଫାଇନାଲି ଖାନା ହେଲା, ଦେଖୁନ୍। ଆସିଗଲା ଆମର ବିରିୟାନୀ, ଚିକେନ୍ କଷା ମଗେଇଛୁଁ ଗୋଟେ ପ୍ଲେଟ୍। ଦେଖୁନ୍। ପିଆଜ ପୁରୀ ଟିକେ। ଚିକେନ୍ କଷା ବି ଆସିଗଲା ଆମର।